ସମସ୍ତଙ୍କୁ ଜୁହାର। ମୁଇଁ ଆସିଛେ କଳାହାଣ୍ଡି ଜିଲ୍ଲା ଜୟପାଟଣା ବ୍ଲକ ସିଲେଇଜର ଗାଁରୁ। ମୋର୍ ନାଁ ହଉଛେ ବାବୁଲି ହରିଜନ। ଆଜି ମକେ କଳାହାଣ୍ଡି ଜିଲ୍ଲା ପ୍ରତିନିଧି ଭାବେ କାମ କରବାର ସୁଯୋଗ ମିଲିଥିବାରୁ ମୋର୍ ସମିଆ ନ୍ୟୁଜ୍ ଚ୍ୟାନେଲକେ ଏବଂ ଦର୍ଶକ ବନ୍ଧୁମାନକେ ନମସ୍କାର ଜଣାଉଛେ ଆଉ ଧନ୍ୟବାଦ ଜଣାଉଛେ। ଆଜି ମୋର୍ ସମିଆ ନ୍ୟୁଜ୍ ଚ୍ୟାନେଲରେ ରିପୋର୍ଟର ନାଇଁ ଥାଇ, ଯେତେବେଲେ ମୋର୍ ସମିଆ ନ୍ୟୁଜ୍ ଚ୍ୟାନେଲରେ ନିବେଶ ପାଣିଗ୍ରାହୀ ଜଣେ ହିଁ ଗ୍ରାଉଣ୍ଡ ଜିରୋରୁ ଲୋକଙ୍କର ସମସ୍ୟାକେ ଦେଖାଉଥିଲେ, କିନ୍ତୁ ଯେତେବେଲେ ଲୋକର ସତ୍ୟତାକେ ଦେଖାଯାଇସି, ସେତେବେଲେ ଅସତ୍ୟ ଲୋକମାନେ କେତେକ ରହିଥିସନ୍, ଯେନ୍ମାନେ କି ସେ ଜିନିଷକେ ଦବେଇ ଦେବା ଲାଗି। ଆଉ ଆଜି ମୁଇଁ ଇ ଜିନିଷଟାକେ ଦେଖଲି ଆଉ ନିଜେ ଭାବଲି ଆଉ ମୁଇଁ ଆସିକରି ମୋର୍ ସମିଆ ନ୍ୟୁଜ୍ ଚ୍ୟାନେଲରେ ଜଡ଼ିତ ହେଲି, ଯେନ୍ଟା କି ମୋର୍ ସମିଆକେ ଆପଣମାନେ ଯେତେ ଭଲ ପାଇବା ଦଉଥିଲେ, ସେ ଭଲ ପାଇବା ମତେ ବି ଦେବେ, ଆରୁ କଳାହାଣ୍ଡି ଜିଲ୍ଲାନେ କାମ କରବା ଲାଗି ସୁଯୋଗ ଦେବେ। ଆଉ ଆପଣମାନଙ୍କର ସାଙ୍ଗେ ନିଷ୍ଠାପର ଭାବେ ମୁଇଁ କାମ କରବି, ଆଉ ଲୋକଙ୍କର ଅସୁବିଧାର ସମ୍ମୁଖୀନ ଯେନ୍ଟା ହଉଛନ୍, ସେମାନକେ ଆନିକରି ସୁବିଧା କେନ୍ତା କରି ଯୋଗେଇ ଦିଆଯିବା, ଆଉ ଆମର୍ ମୌଳିକ ଅଧିକାର ଆମକେ ମିଲବା, ସେ ଜିନିଷଟା ମୋର୍ ଆଶା ଭରସା ରହିଛେ। ଆପଣମାନକେ ବି ନମସ୍କାର ଜଣାଉଛେ। ମୋର୍ ସମିଆକେ ପୁଣି ଥରେ ମୁଇଁ ଧନ୍ୟବାଦ ଜଣାଉଛେ ଆଉ ନମସ୍କାର ଜଣାଉଛେ। ଯେତ୍କି ଭଲ ପାଇବା ମୋର୍ ସମିଆରେ ଦେଇଥିଲେ, ସେ ଭଲ ପାଇବା ମତେ ବି କଳାହାଣ୍ଡି ଜିଲ୍ଲାରେ ମିଲବା ବୋଲିକରି ମୋର୍ ବି ଆଶା ଅଛେ। ମୋର୍ ସମିଆର ଯେନ୍ ଚିନ୍ତାଧାରା ରହିଛେ, ଆମର୍ ଯେନ୍ ମାତୃଭାଷା ରହିଛେ, ସେ ମାତୃଭାଷାକେ ନେଇକରି ଆଜି ଆମେ ଗ୍ରାଉଣ୍ଡ ଜିରୋରୁ ଯେନ୍ ନ୍ୟୁଜ୍ ରିପୋର୍ଟିଂ କରବା ଲାଗି ଆମକେ ଯେନ୍ ସୁଯୋଗ ମିଲିଛେ, ସେ ଜିନିଷଟା ମୁଇଁ ବହୁତ ଖୁସି। ଆଉ ଆମର୍ ମାତୃଭାଷା ହିଁ ଆମର୍ ସବୁ କିଛି ବୋଲିକରି ମୁଇଁ ମନେ ଭାବିଛେ। ମାତୃଭାଷା କହିଲେ ଆମର୍ ଯେନ୍ ଜନ୍ମଭୂମି, ଜନ୍ମସ୍ଥାନର ଯେନ୍ ପରିବାର ଅଛେ, ସେ ଜାଗାରେ ଯେନ୍ ଭାଷାଟା ବ୍ୟବହାର ହଉଛେ, ସେ ଭାଷା ହଉଛେ ଆମର୍ ମାତୃଭାଷା। ମାତୃଭାଷାର ଅର୍ଥ ହଉଛେ ଯେନ୍ଟା କି କୋଶଲି, ସମ୍ବଲପୁରୀ, ଏନ୍ତା ଯେନ୍ ଭାଷା ରହିଛେ। ସପୋଜ କି ଆମର୍ ନବରଙ୍ଗପୁର ଜିଲ୍ଲାରେ କଣ କରୁଛ, କିସ କରୁଛ, ହେନ୍ତା ଭଲିଆ ଆମର୍ ବି ଗୋଟେ ମାତୃଭାଷା ଅଛେ, ଯେନ୍ଟା କି ଆମର୍ ଜନ୍ମଭୂମିର ଭାଷା। ସେ ଭାଷା ହିଁ ଆମର୍ ଗୌରବ। ଆଉ ସେ ଜିନିଷକେ ନେଇକରି ମୋର୍ ସମିଆର ଯେନ୍ ଚିନ୍ତାଧାରା ରହିଛେ, ସେଟା ଅତିରୁ ଅତି ସୁନ୍ଦର ଜିନିଷଟା। ଆଉ ଆମକେ ଆଜି ଗ୍ରାଉଣ୍ଡ ଜିରୋରେ ଆମର୍ ଯେନ୍ ମାତୃଭାଷାକେ ନେଇକରି ଆମେ ଯେତେବେଲେ ଲୋକର୍ ସମସ୍ୟାକେ ଆନମୁ, ସେତେବେଲେ ମାତୃଭାଷାକେ ନେଇକରି ଆମର୍ ଅଞ୍ଚଳର ସମସ୍ତେ ବୁଝିପାରବେ, ଆମର୍ ଅସୁବିଧାଟା ଗୁହାରି କରିପାରମୁ ବୋଲିକରି ସେ ଚିନ୍ତାଧାରାଟା ବହୁତ ଭଲ୍ ଅଛେ।